ଚଲ, ଚଲ, ଲେଗେ। ଆରେ ସାସ୍ ବହ ଲାଗଲେ ଗାଲି, ସାସ୍ ଚାବରି ବହ ମଲମଲି, ନାଇଁ ଲାଗବାର କାହାକେ ଅଥା, ଗୁଟେ ସିଲ୍ ହେଲେ ଆରଟା ଜୋତା। ଦେଖ ଦୁହିକର ମଜା, ଆର ବହ ରସବତୀ ରସଗୁଲା ହେଲେ ସାସ୍ ତ ଦାଁତରି ଖଜା। ସାସ୍ ବଏଲା ହଏ ରେ ଧାଙ୍ଗରି, ସାସ୍ ବଏଲା ହଏ ରେ ଧାଙ୍ଗରି, ଗୁମନି ମୁହିଁ ନାକ୍ କାନ୍ଦରି, ପଡ଼ ନିସ୍ତିଏନ୍ ଜାଙ୍ଗଲ ଖାଇ, କବାର ବେଲକେ ମାରସୁ ହାଇ, ଶୁଇ ପଡ଼ସୁ ଛନେ, ଆର୍ କହେଲେ ବୋଲସୁ କବାର ହଦରେ ନାଇଁ ଲାଗବାର ବନେ। ବହ ବଏଲା ହଏ ରେ ଦାଁତରି, ବହ ବଏଲା ହଏ ରେ ଦାଁତରି, ଲନ୍‌ଫନ୍ ଏନ୍ ଖଡ଼ମୁତରି, ଖଣି ଦାତି ମଙ୍ଗଳବାର, ଫୁପଲି ଟୁଣେ ଆଁ ଫାର୍ କରୁଛୁ କେତେ ଠାନି। ଆର୍ ସଖାଲୁ ସଖାଲୁ ଯେନ୍ ଗରସା ଗିଲସୁ, ମୋର୍ ଘଏତା ଦଉଛେ ଆନି। ସାସ୍ ଛାଡ଼ବା, ନେ କେଚନ୍ ଦେବା, ସାସ୍ କାଁ ବୋଲଛେ? ଏ, ତୋର୍ କଥା ମୁଇଁ ଜାନଲିନ। ଏ, ତୋର୍ କଥା ମୁଇଁ ଜାନଲିନ, ଗାଧଲା ଗାଟୁ ଚିହ୍ନଲିନ, ଲାଜ୍ ନାଇଁ ଥେଇ ଲଜଉଛୁ, ଫଟା ମାନ୍ଦଲ ବଜଉଛୁ, କେତେ ହେସୁ ଛନ୍ ଛନ୍, ଆର୍ ବାଙ୍ଗରି ହେଇ କେଡ଼େ ସରାଗେ ଜନକେ କରୁଛୁ ମନ୍। ହରେ ମାକଡ଼ି ନାକଡ଼ି ଚନା ବୋଇଲା ଇଟା ବହ ସାସ୍‌କେ। ହରେ ମାକଡ଼ି ନାକଡ଼ି ଚନା, ତୋର୍ ଘରେ ନାଇଁ ଫଟା ଗିନା, ଅସ୍କଟିଏନ୍ ପଟ ପୁହୁରି, ଦେହ ଜାକିର୍ ଖସୁ ଖୁଜରି, ବସେଇଛୁ ଟୁପେ ମାଛି। ଆର୍ ମରକଟ ମରକଟ ଗନ୍ଧୁଛୁ ତୁଇ ପରକେ ଯାସୁ ବାଛି। ଏ ଡୁଣି ରାଖସେନ୍ ତୁଇ ପୁତନା ବୋଇଲା ଇଟା ସାସ୍ ବହକେ। ଏ ଡୁଣି ରାଖସେନ୍ ତୁଇ ପୁତନା, ଗିଜରି ଯାଇଛେ ତୋର୍ ଥୁତନା, ମାଉସ୍ ପତରେ ଦିହେ ନାଇଁ, ଲଲେଇ ବିଲେଇ ଅଏଁଠା ଖାଇ, ହଉଥୁସୁ ମଲ୍ ମଲ୍, ଆର୍ ନେଟ୍ ଶାଢ଼ୀ ସାଙ୍ଗେ ସିନ୍ଦୁର ଟିକା ଦିଶୁଥୁସୁ ଝଲମଲ୍। ବହ ଛାଡ଼ବା, ଛାଡ଼ବା କେଁ? ନେ କେଚାନ୍ ଦିଏ, କାଁ ବୋଲଛେ ବହ? ଏ ଧୁନ୍ଦରି ମୁହିଁ ଭୁସ୍କି ହାତୀ। ଏ ଧୁନ୍ଦରି ମୁହିଁ ଭୁସ୍କି ହାତୀ, ଦେଖଲେ ଡର୍ ଲାଗ୍ସି ରାତି, ଚାରି ମୁଡ଼ିକେ ଢଲିଆ ଖୁସା, ତୋର୍ ମୁଡ଼େ ଗୁଡ଼ା କରବା ମୂଷା, ତୁଇ ତ କୁହା ଆଲୁ। ଆରେ ଦେଖିକରି ଛୁଏ ଡରେ ପଲାସନ୍, ଆଉଛେ ମାଇ ଭାଲୁ। ଇଟା କାହାରିକର ଘରର୍ କଥା ନୁହେଁ ସେ ଆଜ୍ଞା ମାନେ, ଇଟା ଆମର୍ ଘରର୍ କଥା ଏ। ଆମର୍ ବାବୁର୍ ମା ଆର୍ ମୋର୍ ମା ଦୁଇ ଜଣ ଗାଲି ଜଗର ଲାଗୁଥିଲେ, ଆର୍ ମୁଇଁ ଟାଇଟ୍ କନେ ବସିକରି ଶୁନୁଥିଲି। ଆରେ ଗାଲି ଶୁନିକରି ଉଡ଼ଲା ହସ୍, ଭାବୁଛେ କାହାକେ ଦେମି ଦୋଷ୍। ଇ ଗାଏକେ ମାଏଲେ ମଲି ଆର୍ ଗାଏ ମାଏଲେ ମଲି, ବୁଦ୍ଧି ହେଇଗଲା ବନା। ସିଲ୍ ଜନ୍ତାର ମଝି ପଡ଼ଲେ ଦୁଇ ଫାଲ୍ ହେବା ଚନା। କବିତାର ଶେଷ ପଦକେ ଆମା, ଯଦି ଆପଣ ରାଇଟ୍ ବୋଲି ଭାବୁଥିବେ, ମନକେ ଛୁଇଁଲା ବୋଲି ଭାବୁଥିବେ, କିଛି ସନ୍ଦେଶ ଅଛେ, ମେସେଜ ଅଛେ ବୋଲି ଭାବୁଥିବେ, ଆପଣମାନଙ୍କର ତାଲି, ତାର ସାଙ୍ଗେ ସାଙ୍ଗେ ହୁଲୁହୁଲି ଦେଇକରି ମତେ ବିଦା ଦେବେ। ଟିକେ, ଟିକେ, ରହୁନ୍, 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 ରହୁନ୍। ନୁହେଁ ସେ, ତାଲି ଆର୍ ହୁଲି ଦେଇକି ବିଦା ଦେବେ। କବିତାର ଶେଷ ପଦକେ ଆମା, ଜ୍ଞାନୀ ଗୁଣୀ ସିଆନ ସୁଜନ। ଆରେ ଜ୍ଞାନୀ ଗୁଣୀ ସିଆନ ସୁଜନ, ମୋର୍ କଥାକେ ଦିଅ ମନ। ଆରେ ମେନ୍ ବ୍ୟବହାରେ ସାସ୍ ହେତା ମା। ଆରେ ମେନ୍ ବ୍ୟବହାରେ ସାସ୍ ହେତା ମା, ଆରେ ବହ ଝି ହେଇ ରଖତା ନା। ଇ ଗାଲି ଏ ତ ନରକ, ଆର୍ ପଟି ଉଠିକିରି ରହେଲେ ଦୁହେଁ, ଦୁହିକୁ ନାଇଁ ପଡ଼େ ଫରକ। ଇ ଘରଟା ହେତା ସରଗ, ଇ ଘରଟା ହେତା ସରଗ, ଇ ଘରଟା ହେତା ସରଗ, ଇ ଘରଟା ହେତା ସରଗ। ଧନ୍ୟବାଦ, ଜୁହାର। ସମିଆ କମ୍ ଲାଗି ଆମ କବି କୁଟୁମ ତରଫରୁ ମାଫି ମାଗୁଛୁ, ରହୁଛେଁ।